ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲରେ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲରେ ଥିବେ। ତ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଶ୍ରଦ୍ଧା ଆଣ୍ଡ ଆରାଧ୍ୟା ସମ୍ବଲପୁରୀ ବ୍ଲଗ୍‌ରେ। ତ ଇଟା ସକାଲର୍ ଟାଇମ୍ ଏ, ଶନିବାର ଦିନର୍। ତ ଆଏଜ୍ ହଉଛେ ଶନିବାର। ତ ଇଟା ମୁଇଁ ସକାଲୁ ମୋର୍ ବୁତା କାମ୍ ଷ୍ଟାର୍ଟ କରିଦେଲିନ। ପହେଲା ଗ୍ୟାସ୍ ଗୁସାକେ ପୁଛି ପୁଛା ଦେସିଁ ବଏଲି, ସ୍ଲାବ୍ ଗୁରାକେ ପୁଛି ପୁଛା ଦେସିଁ, ଆଉ ହେତ୍କେ ବନ୍ଢା ଚତ୍ରା କରବି କହିକିରି। ତ ମୁଇଁ ମୋର୍ ଯାହା ବାସି ବୁତା ଥିଲା, ମତଲବ୍ ଖୁରିଗିନା ଯାହା ପଡ଼ିଥିଲା ସବୁ ମଞ୍ଜା ଧୁଆ କରିଦେଲିନ। ଆଉ ତାପରେ ଇଟା ଗ୍ୟାସ୍ ଚୁଲା ଚୁଲିକେ ପୁଛି ପୁଛା କିରି ମୁଇଁ ବନାବି ନାସ୍ତା। ତ ଡେଲି ଡେଲି ପିଠା ଖାଉଛୁଁ, ଆଏଜକା ସୁଜି ଉପମା ଟିକେ ବନାସିଁ କହିକିରି ଭାବିଛେଁ। ତ ଦେଖାମି ଆପଣମାନକେ ମୁଇଁ ସୁଜି ଉପମା କେନ୍ତା କରି ବନାସିଁ ଯେ। ତ ସିମ୍ପଲ୍ ଏ ପୁରା। ସିମ୍ପଲ୍ ମାନେ କାଣା କି ସମସ୍ତେ ତ ଜାନିଛନ୍ ପ୍ରାୟ, ଲେକିନ୍ ଅଧା ଲୋକ୍ ସବୁ ସାମାନ୍ ଥିଲେ ଯାଇକିରି ବନାସନ୍। ତ ମୁଇଁ କମ୍ ସାମାନ୍‌ରେ ବନାବି। ଆଉ କାଏଁଥି ବନାବି ଯେ ଦେଖାମି ଆପଣମାନକେ। ତ ଇଟା ଷ୍ଟାର୍ଟ ହେଇଗଲା ବୁତା କାମ୍, ବନ୍ଢା ଚତ୍ରା। ମୁଇଁ ବାହାର୍ ସାଇଡ୍ ଆଡ଼େ ବନ୍ଢେଇ ସାରିଦେଲିନ, ବାକି ରନ୍ଧା ଘର୍ ଆଉ ଆମର୍ ପରଛିଟା ବନ୍ଢାବାର୍ ଅଛେ। ତ ବନ୍ଢେଇ ବୁନ୍ଢା ଦେସିଁ, ଆଉ ହେତ୍କେ ଚୁଇଲ୍ ଜାଲ୍ମା। ହେନ୍ତା ଏ ଚୁଇଲ୍ ଜାଲ୍ବାର୍ଟେ। ଯେନ୍‌ମାନେ ଚୁଇଲ୍ ଜାଲୁଛନ୍, ସେମାନେ ତ ହେନ୍ତା ହିଁ କହେବେ, ଚୁଇଲ୍ ଜଲା ଷ୍ଟାର୍ଟ କରିଦେଲୁନ ବୋଲିକି ରନ୍ଧା ବଢ଼ା। ତ ମୋର୍ ଗ୍ୟାସ୍ ହିଟର୍ ଜାଲିକିରି ମୁଇଁ ମୋର୍ ରନ୍ଧା ବଢ଼ା ଷ୍ଟାର୍ଟ କରିଦେବି। ତାପରେ ଇଟା ଦେଖୁନ୍, ସାରିଦେଲି ମୋର୍ ବୁତା କାମ୍। ଆଉ ଇଟା ମୁଇଁ ନାସ୍ତାକେ ବନେଇ ବୁନା ଦେସିଁ ବଏଲି। ଆଉ ନାସ୍ତା ବନଉଛେଁ ମୁଇଁ। ତ କଢ଼େଇ ବସେଇ ଦେଇଥିଲି ମୁଇଁ, କଢ଼େଇରେ ଦେଇ ଦେଇଛେଁ ଘି। ତ ଘିଟା ଗରମ୍ ହେଇଯିବା ବେଲେ ମୁଇଁ ଏଥିକେ ସୁଜିକେ ଦେଇଦେବି। ଆଉ ସୁଜିକେ ହାଲକା ହାଲକା ଟିକେ ଭାଜିଦେବି ପହେଲା। ଆଉ ତାର୍ ପରେ ମୁଇଁ ବନାମି ଉଖମା। ତ ଇଟା ମୁଇଁ ଭାଜି ଦଉଛେଁ ସୁଜିକେ। ସୁଜି ଦେଇଦେଲି ମୁଇଁ ଇଟା, ତେଲ୍ ଗରମ୍, ସରି, ଘି ଗରମ୍ ହେଇଯାଇଥିଲାନ। ତ ସୁଜି ଦେଇଦେଲି ଇଥି, ଆଉ ସୁଜିକେ ପହେଲା ଭାଜି ଦେସିଁ। ଟିକେ ଭାଜି ହେବା, ତାର୍ କଞ୍ଚା ସ୍ମେଲଟା ଯିବା ବେଲେ ମୁଇଁ ହେତ୍କେ ପିଆଜ୍ ପୁଜି ଭାଜ୍‌ବି ଇଥିକେ। ଆଉ ସୁଜି ଉଖମାକେ ଧୂପ୍ ଚଟନି ଯେନ୍ ଥିସି, ଧୂପ୍ ଚଟନି ଖାଇଲେ ଭଲ୍ ଲାଗ୍‌ସି, ୟା ତ ଚନା ଝୁଲ୍ କରିଥିଲେ ଭଲ୍ ଲାଗ୍‌ସି। ଲେକିନ୍ ମୁଇଁ ତ ନି କରି, ସବୁ ହେନ୍ତି ସୋଜ୍ ଖାଇଦେମୁ। ଏନ୍ତା ଗରମ୍ ଗରମ୍ ଥିସି ବେଲେ ଭଲ୍ ଲାଗ୍‌ସି, ବାକି କିଛି ନି ଲାଗଲେ ବି ଚନା ଝୁଲ୍ ୟା ଚଟନି ଗରମ୍ ଥିଲେ ଭଲ୍ ଲାଗ୍‌ସି ସବୁ। ତ ଦେଖୁଁ, ମୁଇଁ ଭାଜି ଦେଇଥିଲି ସୁଜିଟା, ତାର୍ ପରେ ଅଲଗେଇ ଦେଇଛେଁ ଥାଲି ଗୁଟେ ଥି। ଆଉ ତାପରେ ଫେର୍ କଢ଼େଇ ବସେଇ ଦେଇଛେଁ ଇଟା ମୁଇଁ, ଆଉ ଫେର୍ ଦେଇ ଦେଇଛେଁ ଘି ଇଥି। ତ ଘି ଦେଇଦେମି ଇଥି, ଆଉ ତାପରେ ଘିଟା ହେବା ବେଲେ ମୁଇଁ ଇଥି ପିଆଜ୍ ଭାଜ୍‌ବି। ଇଟା ଘି ଟିକେ ପୋଡ଼ି ଦେଇଥିଲା ହିଟର୍‌ରେ, ବେଲେ ଇଟା ଟିକେ ମୁଇଁ ତାର୍ ଜଲିଗଲା। ତ ଦେଖୁନ୍, ମୁଇଁ ଇଟା ନେଇଛେଁ ଏତ୍କି ସାମାନ୍, ଏତ୍କି ସାମାନ୍‌ରେ ବନାବି ମୁଇଁ ସୁଜି ଉଖମା। ତ ପିଆଜ୍ ଗୁଟେ ନେଇଛେଁ, ମେସିଙ୍ଗା ପତର୍ ଆଉ କଞ୍ଚା ମିର୍ଚା ଦୁଇଟା ମୁଇଁ ଛୋଟ୍ ଛୋଟ୍ କରି କାଟି ଦେଇଛେଁ। ଆଉ ଇଟା ଆଲୁ ଗୁଟେ ମୁଇଁ କାଟି ଦେଇଛେଁ ଛୋଟ୍ ଛୋଟ୍ କରି। ଆଉ ମୋର୍ ପାଖେ ବାଦାମ୍ ନି ଥାଇ, ନାହେଲେ ବାଦାମ୍ ଦେଲେ ବି ଭଲ୍ ଲାଗ୍‌ସି, ୟା ତ ଚନା ଦାଏଲ୍ ଦେଲେ ବି ଭଲ୍ ଲାଗ୍‌ସି ଇଥି ଭାଜିକିରି। ତ ସେ ସବୁ ନି ଥାଇ ମୋର୍ ପାଖେ ବେଲେ ମୁଇଁ ହେନ୍ତେ ବନେଇ ଦଉଛେଁ। ତ ଘି ଗରମ୍ ହେଇଯାଇଥିଲାନ, ଆଉ ଇଥି ଦେଇଦେଲି ମୁଇଁ ପଞ୍ଚ୍ ଫୁଟନ୍, ପଞ୍ଚ୍ ଫୁଟନ୍ ଟିକେ ଦେଇଦେଲି, ଆଉ ତାର୍ ପରେ ଦେଇଦେବି ମୁଇଁ ପିଆଜ୍‌କେ ଇଥି। ପିଆଜ୍‌କେ ଦେଇଦେଲି ଇଥି, ଆଉ ଇଥି ଦେଇଦେବି ମୁଇଁ ମିର୍ଚାକେ ବି ଦେଇଦେବି ଇଥି, କଞ୍ଚା ମିର୍ଚାକେ। ତ ପିଆଜ୍, କଞ୍ଚା ମିର୍ଚା ଦେଇଦେଲି ମୁଇଁ, ଆଉ ଟିକେ ଭାଜି ହେଇଯାଉ ଇଟା। ଆଉ ଏତ୍କେ ମୁଇଁ ଦେବି ଟିକେ ମେସିଙ୍ଗା ପତର୍ ବି ଦେଇଦେବି, ହେଇ ସାଙ୍ଗେ ଭାଜି ହେବା। ଆଉ ଉଖମା ଯଦି କରବ, ସୁଜି ଉଖମା ହଉ ୟା ଚୁଡ଼ା ଉଖମା ହଉ, ତ ମେସିଙ୍ଗା ପତର୍ ନି ଦେଲେ ବିଲକୁଲ୍ ବି ଭଲ୍ ନି ଲାଗେ। ଉଖମା ଯଦି ବନଉଛ ବେଲେ ମେସିଙ୍ଗା ପତର୍ ତ ଜରୁରୀ ହି ଏ। ତ ଇଥି ମୁଇଁ ମେସିଙ୍ଗା ପତର୍ ହେଲେ ଇଟା ଦେଇଦେଲି। ମେସିଙ୍ଗା ପତର୍‌ଟା ଭାଜି ହେଇଯିବା ଆଉ ପିଆଜଟା ଟିକେ ତାର୍ ଲାଲ୍ ହେବା। ଆଉ ମୁଇଁ ଏଥିକେ ଦେଇଦେବି ଆଲୁକେ, ଆଲୁ କାଟିକି ରଖିଛେଁ ମୁଇଁ, ଆଲୁକେ ଲଗେଇଦେମି ଏଥିକେ। ଆଉ ଛୋଟ୍ ଛୋଟ୍ କାଟିଛେଁ ମୁଇଁ ଆଲୁକେ, ବେଶୀ ବଡ଼୍ ବଡ଼୍ କରିନି, କାଏଁଯେ କି ଜଲ୍ଦି ସିଝବା ବୋଲିକିରି। ତ ଦେଖୁନ୍, ଛୋଟୁକି ଆମର୍ ପଲେଇ ଆସିଛେ। ସକାଲୁ ସକାଲୁ ଇଟା ଉଠଲା କି ଭାଗି ଯାଇଛେ। ଆଉ ହାଏ କରୁଛେ ଆପଣମାନକେ। ଆଉ ସେ ଇ ନାସ୍ତା ଲାଗି ଏଛେନ୍ ବିତବିତାବା ଘାଏ, କାଏଁଯେ କି ସେ ତ ଖାଏନି ସୁଜି ଉଖମା। ବେଲେ ସେ କହିକିରି ଗଲାନ, ମୋର୍ ଲାଗି ମିଠାଟା କରିଦେବ କହିକିରି। ତ ମୁଇଁ ତାର୍ ଲାଗି ଟିକେ ମୁଇଁ ତାର୍ ଭାଜ୍ଲାଟା ଅଲଗେଇ ଦେବି, କାଏଁଯେ କି ତାର୍ ଲାଗି ମିଠାଟା ମୁଇଁ ବନେଇଦେବି। ତ ପାଏନ୍ ଗରମ୍ କରିକିରି ଘି ଆଉ ହେତି ଚିନି ଦେଇଦେସି, ପାଏନ୍ଟା ଫୁଟିଯିସି ବେଲେ ହେତ୍କେ ସେ ଭାଜ୍ଲା ସୁଜିକେ ଦେଇଦେସି। ତ ହେଇଯିସି ମିଠା ସୁଜି, ହେନ୍ତା ବନେଇଦେବି ତାହାକେ। ତ ଦେଖୁନ୍, ଇଟା ମୁଇଁ ହଲ୍ଦି ଟିକେ ବି ଦେଇ ଦେଇଥିଲି, ଆଉ ଇଟା ଦେଇଦେଲି ଆଲୁକେ। ଆଲୁକେ ଲଗେଇଦେବି ଇଟା, ଆଉ ନୁନ୍ ଟିକେ ଦେଇଦେବି ମୁଇଁ। ଟିକେ ମେତା ନୁନ୍ ଦେବି, ଆଲୁ ଯେତ୍କି ଥି ଲାଗ୍ବା, ମତଲବ୍ ଆଲୁର୍ ଭଏର୍ ଦେବି ନୁନ୍। ଆଉ କାଏଁଯେ କି ଆଲୁଟା ଟିକେ ସିଝିଯିବା, ଆଉ ପାଏନ୍ ଦେବି ବେଲେ ହେତ୍କେ ପାଏନ୍ ଟିକେ ମୁଇଁ ନୁନ୍ ଆଉ ଚିନି ପକାମି ହେତ୍କି ବେଲେ। ତ ଏଛେନ୍ ଭାଜି ଦେସି ଟିକେ ଭଲ୍ କରି ଆଉ ଢାପିଦେବି, ଢାପିଦେବି, ଆଲୁଟା ସିଝିଯିବା। ତ ଟିକେ ଢାପି ଢୁପା ଦେସି ମୁଇଁ। ତ ମୁଇଁ ଢାପି ଦେଇଥିଲି ଆଲୁକେ, ଆଉ ଏଛେନ୍ ଦେଖୁଁ ସିଝଲା କି ନି ସିଝି ଯେ ଆଲୁଟା। ସିଝି ଯାଇଥିବା, କାଏଁଯେ କି ମୁଇଁ ପତଲା ପତଲା କାଟିଥିଲି, ବେଶୀ ମୁଟା ବି ନି କାଟି, ଜଲ୍ଦି ସିଝବା ବୋଲିକିରି। ତ ସିଝି ଯାଇଥିଲାନ ଆଲୁ। ତାପରେ ମୁଇଁ ଇଟା ଦେଇ ଦଉଛେଁ ପାଏନ୍। ପାଏନ୍ ବି ଯେତ୍କି ଲାଗ୍ବା ହେତ୍କି ଦେବି ମୁଇଁ, ଆଉ ବେଶୀ ଯଦି ଦେଇଦେଲେ ଅଁଟବାର୍କେ ମୁସ୍କିଲ୍ ଏ। ତ ପାଏନ୍ ଦେଇଦେଲି ମୁଇଁ ଏଥିକେ, ଆଉ ଏଥି ଦେଇଦେବି ନୁନ୍। ନୁନ୍ ଏଛେନ୍ ମୁଇଁ ଏଛେନ୍ ବି ଜାନିକିରି ଦେବି, କାଏଁଯେ କି ଆଲୁଥି ମୁଇଁ ଦେଇ ଦେଇଥିଲି, ତ ଇଟା ସୁଜିର ଭଏର୍ ଦେବି ଏଛେନ୍, ସୁଜିଥି ଯେନ୍ତା ଲାଗ୍ବା। ତ ଦେଇଦେଲି ନୁନ୍, ଆଉ ତାପରେ ଦେଇଦେବି ଏଥି ଚିନି, 2 ଚାମୁଚ୍ କେତେ ଚିନି ଦେଇଦେବି ଏଥିକେ। ଆଉ ମୁଇଁ ଯେନ୍ସି ଉଖମା ଯଦି ବନାଲେ, ଚୁଡ଼ା ହଉ କି ସୁଜି ହଉ, ମୁଇଁ ଚିନି ଟିକେ ସିଓର୍ ଦେସି, କାଏଁଯେ କି ଭଲ୍ ଲାଗ୍ସି। ଆଉ ମିର୍ଚା ବି ଦେସି, କାଏଁଯେ କି ଟିକେ ଟିକେ ଜଲଉଥିବା ଆଉ ଟିକେ ଟିକେ ମିଠା ବି ଥିବା ବେଲେ ଭଲ୍ ଲାଗ୍ସି। ବେଲେ ହେଥିଲାଗି ମୁଇଁ ନୁନ୍ ଆଉ ଚିନି ଦୁହିଟା ଦେସି। ତ ଦେଖୁନ୍, ପାଏନ୍ ଫୁଟି ଯାଇଥିଲାନ ପୁରା ସାଙ୍ଗେ ସାଙ୍ଗ୍। ତ ଭଲ୍ କରି ଫୁଟି ଯାଇଛେ ଇଟା, ଆଉ ଭଲ୍ କରି ଫୁଟ୍ବା ବେଲେ ଯାଇକରି ସୁଜିକେ ଦେବେ, ନାହେଲେ ହେଲେ ଭଲ୍ ନି ଲାଗେ। ତ ଭଲ୍ କରି ଫୁଟି ଯାଇଥିଲା ପାଏନ୍ଟା, ଆଉ ଇଟା ମୁଇଁ ସୁଜିକେ ଦେଇ ଦଉଛେଁ, ଭାଜ୍ଲା ସୁଜିକେ। ଆଉ ସାଙ୍ଗେ ସାଙ୍ଗ୍ ଯଦି ଦେବେ, ଢାଲି ଦେବେ ବେଲେ ଢିଣା ଢିଣା ହେଇଯିସି, ଭଲ୍ ନି ହଏ। ତ ଇଟା ଅଧା ଅଧା କରି, ଅଧା ଅଧା କରି, ଟିକେ ଟିକେ ଢାଲି ଢାଲି କରି ଦେବେ ଆଉ ଘାଣ୍ଟବେ ବେଲେ ଯାଇକରି ଭଲ୍ ହେସି। ତ ଦେଖୁନ୍, ମୁଇଁ ହେନ୍ତା କରି ଦେଲି, ଅଧା ଅଧା କରି ଦେଇଛେଁ ଆଉ ସବୁକେ ଦେଇଦେଲି ଇଟା ଆଉ ଘାଟି ଦଉଛେଁ ମୁଇଁ ଭଲ୍ କରି। ତ ଭଲ୍ ହେଇଛେ ଦେଖୁନ୍, ସୁଜିଟା ଢିଣା ବିଲକୁଲ୍ ବି ନି ହେଇ। ତ ଏନ୍ତା କରି ଦେବେ ବେଲେ ଭଲ୍ ହେସି, ଛରିଆ ଛରିଆ ହେସି ଫେର୍। ତ ପୁରା ପରଫେକ୍ଟ ହେଇଯାଇଛେ ମୋର୍ଟା ସୁଜି ଉଖମା। ତ ଏଟାକେ ମୁଇଁ ଭଲ୍ କରି ଘାଟି ଦେସି ତଲୁ ପୁରା, ନାହେଲେ ତଲି ଲାଗିଯିବା, ହିଟର୍ରେ ତ ବହୁତ ଆଁଚ୍ ଅଛେ। ତ ଇଟା ଘାଟି ଦଉଛେଁ ମୁଇଁ ଭଲ୍ କରି ସୁଜି ଉଖମାକେ। ତ ଇଟା ଥିଲା ଆଜିର୍ ନାସ୍ତା, ଆମର୍ ସକାଳର୍ ନାସ୍ତା ଇଟା। ବାଦାମ୍ ଦେଇଥିଲେ ଆଉ ଟିକେ ଭଲ୍ ଲାଗିଥିତା, ଲେକିନ୍ କାଁ କର୍ମା, ଯେତ୍କି ସାମାନ୍ ଯଦି ଘରେ ଥିବା ହେତ୍କି ଥି ବନାଲେ ବି ଚଲ୍ବା, କିଛି କଥା ନି। ତ ମୁଇଁ ବିନା ବାଦାମରେ ମୁଇଁ ବନେଇ ଦେଇଛେଁ ଇଟା, ଆଉ ବିନା ଚଟନିରେ ଆଜ୍ ଚଲିଯିବା ସୁଜି ଉଖମା। ତ ଇଟା ମୁଇଁ ପ୍ଲେଟ୍ରେ ବାଢ଼ି ଦେସି ଆଉ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଇଟା ସନ୍ଧ୍ୟା ବେଲର ଟାଇମ୍ ହେ। ତ ମୁଇଁ ଭଲ୍ କରି ଭିଡ଼ିଓ କରି ତ ଇଟା ମୁଇଁ ଆଲୁ ଚନାକେ କୁକର୍ ଥି ସିଝେଇ ଦେସି। ଭିଡ଼ିଓ କରିଛେଁ। ତ କୁକର୍ ବାହାର୍ କରିଛେଁ ଇଟା ମୁଇଁ, ଆଉ ଚନା ଆଉ ଆଲୁକେ ମୁଇଁ ଧୁଇକିରି ଆନି ପକେଇଛେଁ ଭଲ୍ କରି। ଚାଲୁନ୍ ଦେଖାମି ଆପଣମାନକେ କାଣା। ତ ମୁଇଁ ଚାରିଟା ଆଲୁ ଦେଇଛେଁ ଏଥି, କାଏଁଯେ କି ଝୋଲ୍ ଟିକେ ବହଲ୍ ହେବା ବୋଲିକିରି। ଆଲୁ ଚନା ସିଝାବାର ଅଛି ମତେ। ଆଜକା ଟିକେ ଝୋଲ୍କେ ମୁଇଁ ବହଲ୍ କର୍ମି। ତ ଇଟା ମୁଇଁ ଦେଇଦେଲି, ଆଉ ଟିକେ ପାଏନ୍ ଦେଇ ଦେଇଛେଁ, ଭଲ୍ କରି ସିଝବା। କୁକର୍ରେ ସିଟି ନି ମାରେ ମୋର୍, ବେଲେ ଟିକେ ଭଲ୍ କରି ପାଏନ୍ ଦେବାର୍ ଲାଗି ପଡ଼୍ସି, ନାହେଲେ ଭାପ୍ ଥି ସବୁ ପାଏନ୍। ପାଏନ୍ ପଲେଇ ଯିସି। ତ ଇଟା ମୁଇଁ ଭଲ୍ କରି ପାଏନ୍ ଦେଇ ଦେଇଛେଁ। ଆଉ ଇଟା ଲଗେଇ ଲୁଗା ଦେସି ଖାପନିକେ। ଆଉ ହିଟର୍ରେ ଇଟା ସିଝୁଥିବା, ତବ୍ ତକ୍ ମୁଇଁ ଅଟାକେ ଚିଟକି ଚୁଟକା କରି ମୁଇଁ ରଖି ରୁଖା ଦେସି। ହେନ୍ତେ ତ ଏଛେନୁ ନି ବନେ ରୁଟି, ଲେଟ୍ ଥି ଖାଏସନ୍, 8:30, 9 ନି ବଜଲେ ନି ଖାଆନ୍। ତ ଅଟାକେ ଚିଟକିକି ରଖିଦେସି। ଆଘରୁ ଅଟାକେ ଚିଟକିକି ରଖିଥିବେ ବେଲେ ଭଲ୍ ହେସି, ଆଉ ସେଖିନି ଚିଟକିକିରି ଯଦି ରୁଟି ବନାଲେ ଏତେ ଭଲ୍ ନି ହୁଏ। ତ ମୁଇଁ ଇଟା ସବୁଦିନ ଅଟାକେ ଚିଟକିକି ରଖିଦେସି ଆଘରୁ। ତ ଅଟା ନେଇଛେଁ ମୁଇଁ ଏତ୍କି, ଅଧା ପକେଟ୍। ଆଜ୍ ଟିକେ କମ୍ ବନାବି, କାଏଁଯେ କି ଭାତ୍ ଅଛେ ସକାଲର୍। ଆଉ ପ୍ରାୟ ଏଛେନ୍ 3 ଦିନ୍ 4 ଦିନ୍ ହେଇଗଲାନ, କେହି ଭଲ୍ କରି ଖାଏବାର୍ ନି। କେନ୍ତା ଯେ କେଜନେ ନାସ୍ତା ପତର୍ ଖାଇ ଦଉଛନ୍ ସନ୍ଧ୍ୟା ବେଲେ, ତ ହେଥିର୍ ଲାଗି ନି ଖାଏବାର୍ ଭଲ୍ କରି, ବେଲେ ମୁଇଁ ଟିକେ କମ୍ ନେଇଛେଁ ଅଟା ଆଜକା। ତ ଏଥି ନୁନ୍ ଦେଇଦେଲି, ଆଉ ଏଇଟା ପାଏନ୍ ଦେଇକିରି ଚିଟକୁଛେଁ ମୁଇଁ। ତ ଚିଟକି ଚୁଟକାକି ରଖିଦେମି ଢାପିକିରି। ଆଉ ଇଟା ଦେଖୁନ୍, ଚନା ସିଝି ଯାଇଥିଲାନ। ତ ଇଟା ମୁଇଁ ଚନାକେ ରାନ୍ଧି ଦେସି ଆଘୋ। ତ କଢ଼େଇଥି ମୁଇଁ ଇଟା ତେଲ୍ ଦେଇ ଦେଇଥିଲି, ତେଲ୍ ଗରମ୍ ହେଇଯାଇଥିଲା। ତାପରେ ଦେଇଦେଲି ପିଆଜ୍ ଗୁଟେ କାଟିକିରି। ପିଆଜ୍‌କେ ଦେଇଦେଲି କାଟିକିରି। ଆଉ ଆଜ୍ ମୁଇଁ ବଟା ମସଲା ଅଛେ ମୋର୍ ପାଖେ, ତ ମୁଇଁ ବଟା ମସଲା ଟିକେ ଦେବି ଏଥି। ସେଦିନର୍ ବଟା ମସଲା ଅଛେ, ତ ହେ ମସଲାକେ ମୁଇଁ ଏଥି ଲଗାମି। ତ ପିଆଜଟା ଦେଖୁନ୍, ଲାଲ୍ ହେଇ ବସଲାନ ଇଟା। ପିଆଜ୍‌କେ ବି ମୁଇଁ ପୁଡ଼ପୁଡ଼ା ନି କରେଁ, ତ ଏତ୍କି ବତରିଆ ଲାଲ୍ ହେବା। ତ ଏଥି ଏଛେନ୍ ମୁଇଁ ଦେଇଦେବି ମସଲା। ତ ଇଟା ମସଲା ଦେଇଦେଲି ମୁଇଁ, ମସଲା ଦେଇଦେବି ଆଉ ଭଲ୍ କରି ଭାଜିଦେବି। କାଏଁଯେ କି ଇଟା ଧନିଆ ଜିରା ବଟା ଏ, ତ ଭଲ୍ କରି ନି ଭାଜିଲେ ବି ଭଲ୍ ନି ଲାଗେ। ତ ଇଟା ମୁଇଁ ଦେଇଦେଲି ବଟା ମସଲା। ତାର୍ ପରେ ଦେଇଦେବି ଏଥି ହଲ୍ଦି ଟିକେ। ତ ହଲ୍ଦି ଦେଇଦେଲି ମୁଇଁ ଏଥି ଆଉ ଘାଣ୍ଟି ଦେବି ଭଲ୍ କରି। ଆଉ ପାତଲ୍‌ଘଣ୍ଟା ମୁଇଁ ଦେବାର୍ ନି, କାଏଁଯେ କି ପାତଲ୍‌ଘଣ୍ଟା ଆଏଜ୍‌କା ଟିକେ ମନ୍ ନି ଲାଗ୍‌ବାର୍, ହେନ୍ତେ ହି ଭାଜିଦେବି। ଆଲୁ ତ ଚାର୍‌ଟା ସିଝେଇଛେଁ ଆଉ ବଟା ମସଲା ଦଉଛେଁ ବେଲେ ଏଥିନ ହେଇଯିବା ଭଲ୍ କରି ବଏଲି ଆଉ ମୁଇଁ ପାତଲ୍‌ଘଣ୍ଟା ନି ଦେବାର୍ ଏଥି। ଆଉ ଏଥି ଦେଇଦେଲି ମୁଇଁ ମିଟ୍ ମସଲା ଟିକେ ଆଉ ଧନିଆ ଗୁଣ୍ଡ ଟିକେ। ଆଉ ଟିକେ ମୁଇଁ ଭାଜିଦେବି ଭଲ୍ କରି, ବେଶୀ ନି ଭାଜେ, ଗୁଣ୍ଡ ମସଲା ଦେଇଦେଲି ନ, କାଏଁଯେ କି ବଟା ମସଲା ଭାଜି ହେଇଯାଇଥିଲା ନ ମୋର୍। ତାର୍ ପରେ ଦେଇଛେଁ ଇଟା ମୁଇଁ ଗୁଣ୍ଡ ମସଲା ମାନେ। ତାର୍ ପରେ ଦେଇଦେଲି ମୁଇଁ ଇଟା ଆଲୁକେ। ଆଲୁକେ ମୁଇଁ ଚିଟକିକିରି ଦେସି। ଚିଟକିକିରି ଦେବେ ବେଲେ ଝୋଲ୍‌ଟା ଟିକେ ବହଲ୍ ହେସି, ଭଲ୍ ବି ଲାଗ୍‌ସି। ଆଉ ଏନ୍ତା କାଟି କାଟିକିରି ଯଦି ଲଗାଲେ ଭଲ୍ ନି ଲାଗେ। ରୁଟି ରୁଟା ଖାଇଲେ ଭଲ୍ ନି ଲାଗେ କହୁଁ ତ ନ, ବାକି ଭାତ୍ ଭୁତା ଯଦି ଖାଇବାର୍ ଥିବା ବେଲେ ଆଲୁକେ କାଟିକିରି ଲଗାଲେ ଭଲ୍ ଲାଗ୍‌ସି ଭାତ୍ ଥିକେ। ତ ମୁଇଁ ଆଲୁକେ ଇଟା ଚିଟକିକିରି ଦେଇ ଦେଇଛେଁ, ଚାରିଟା ଆଲୁକେ। ଆଉ ଏଥି ମୁଇଁ ଦେଇଦେବି ନୁନ୍। ତ ନୁନ୍ ଦେଇଦେଲି ମୁଇଁ ଯେତ୍‌କି ଲାଗ୍‌ବା। ଆଉ ମୁଇଁ ଚନା ସିଝେଇଥିଲି ବେଲେ ଚନାଥି ଟିକେ ମୁଇଁ ତାର୍ ନୁନ୍ ଦେଇ ଦେଇଥିଲି ଜଲ୍‌ଦି ସିଝବା କହିକିରି। ତ ହେନ୍ତା ହେ ଜାନିକିରି ମୁଇଁ ଦଉଛେଁ ନୁନ୍ ଟିକେ। ତ ଦେଖୁନ୍, ହେଇଗଲା ମସଲା ରେଡ଼ି ମୋର୍ ଚନା ରାନ୍ଧବାର୍ ଲାଗି। ତ ମସଲା ଭାଜି ହେଇଗଲା, ଆଲୁ ବି ମୁଇଁ ଦେଇ ଦେଇଥିଲି। ତାପରେ ଇଟା ମୁଇଁ ସିଝାଲା ଚନାକେ ମୁଇଁ ଦେଇ ଦଉଛେଁ ଏଥିକେ। ଚନା ଖୁବ୍ ହେଇଯାଇଥିଲା ଆଜକା ଟିକେ ବହୁତଟେ। ତ ଅଧା ମୁଇଁ କଞ୍ଚା, ମତଲବ୍ କାଣା କି ସିଝାଲା ଚନା, ଗିନାଥି ଗିନେ ମେତା ରଖିଥିଲି, ଆର ଦିନ ତରକାରୀ କରବି ବୋଲିକିରି, ବନ୍ଧାକୁବି ତରକାରୀ। ତ ରଖିଦେଇଛେଁ ଚନା ଟିକେ। ଆଉ ଇଟା ମୁଇଁ ଭଲ୍ କରି ଘାଣ୍ଟି ଦଉଛେଁ ଚନାକେ ଦେଇକିରି, ମସଲାଟା ଯେନ୍ତା ଭେଦି ଯିବା ଚନାଥି। ତ ଭଲ୍ କରି ମୁଇଁ ଇଟା ଘାଣ୍ଟି ଘୁଣ୍ଟା ଦେବି, ଆଉ ଇଥି ଦେଇଦେବି ପାଏନ୍। ତ ମସଲା ବହୁତ୍ ହେଇଗଲା, ଦେଖୁନ୍, ଠିକ୍ ହେଇଛେ, ଯେତ୍‌କି ଦରକାର୍ ଥିଲା ମତେ ହେତ୍‌କିର ମସଲା ହେଇଛେ। ତାପରେ ଇଟା ମୁଇଁ ଦେଇଦେଲି ପାଏନ୍, ଆଉ ମୁଇଁ ମିର୍ଚା ଗୁଣ୍ଡ ପଛେ ଦେବି, ପହେଲା ଛୋଟ୍ ନିନି ଲାଗି ଅଲଗେ ଦେବି, ଛୋଟୁ ଲାଗି। ତାପରେ ମୁଇଁ ଦେବି ଇଥି ମିର୍ଚା ଗୁଣ୍ଡ। ତ ଦେଖୁନ୍ କେନ୍ତା ହେଇଛେ ମୋର୍ ଚନା ଝୋଲ୍, ଆଲୁ ଚନା ତରକାରୀ। ତ ଇଟା ଫୁଟି ଯାଉ ଭଲ୍ କରି। ଯଦି ନି ଫୁଟ୍‌ବା ବେଲେ ପାଏନ୍‌ଚିଆ ଲାଗ୍‌ବା, ପାଏନ୍ ଦେଇଛେଁ ହେଥିର୍ ଲାଗି। ତ ଇଟା ଫୁଟି ଯାଉ। ତ ଫୁଟି ଯାଇଥିଲାନ ଆଲୁ ଚନା ଝୋଲ୍ ଇଟା। ତ ଇଟା ମୁଇଁ ଛୋଟୁ ଲାଗି ଆମର୍ ଅଲଗେଇ ଦଉଛେଁ। ଆଉ ତାପରେ ଦେବି ଇଥି ମିର୍ଚା ଗୁଣ୍ଡ। ତ ମିର୍ଚା ଗୁଣ୍ଡ ଟିକେ ଦେଇଦେଲି ଇଟା। ଆଉ ଟିକେ ଭଲ୍ କରି ଘାଣ୍ଟି ଦେବି ଆଉ ଟିକେ ମୁଇଁ ତାର୍ ଫୁଟ୍‌ବା। ପାଏନ୍‌ଟା ଟିକେ ଫୁଟିଯିବା ବେଲେ ହେତ୍‌କେ ମୁଇଁ ଉତରେଇ ଦେବି। ଆଉ ଉତରେଇ ଦେବି, ଥଣ୍ଡା ହେଲେ ହେନ୍ତେ ହି ବହଲ୍ ହେଇଯିବା ଆଲୁ ଲାଗି। ତ ହେଇଯାଇଥିଲା ଚନା ଝୋଲ୍। ତ ଡବା ଡୁବିକି ରଖିଦେସି ବଏଲି, ହଲ୍ଦି ମସଲାକେ ସବୁ ରଖି ରୁଖା ଦେସି। ତାର୍ ପରେ ଫିର୍ ରୁଟି ବନେଇ ବସ୍ବି। ରୁଟି ବନେଇ ବସ୍ବି ବେଲେ ଖାଲି ଛୋଟ୍ ନି ହେଲେ ରୁଟି ବନାବି, ଆଉ ବାକି ଲୋକର୍ ଲାଗି ପଛେ ବନାବି ମୁଇଁ। ଏଛିନୁ କେହି ଖାଆଁତ୍ ନି। ତ ଇଟା ମୁଇଁ ରୁଟି ବନାବାର୍ ଲାଗି ରେଡ଼ି କରୁଛେଁ। ଆଉ ଏଛିନୁ ଯଦି ଭୁରେ ଭୁରା କରି ଯଦି ଖୁଆବି ବେଲେ ଖାଏବା, ନାଇଁ ହେଲେ ନି ଖାଏ। ତ ଇଟା ମୁଇଁ ଚନାକେ ଉତରେଇ ଦେଇଥିଲି, ହେଇଯାଇଥିଲା। ଆଉ ଇଟା ଦେଖୁନ୍, ଫେର୍ ଘେ ଆମର୍ କାର୍ବୋରିଆନ୍ ବସଲାନ ବୁତା କରବାର୍ ଲାଗି। ତ ରୁଟି ବନାମି ବଏଲା, ଆଉ ଆଏସ୍ ତ ପୁରା ନି କହୁଁ, ଚାର୍ଟା କାଣା ସେ ଅଏନ୍ ଛଅ ସାତ୍ଟା ରୁଟି ପୁରା ଛୋଟ୍ ଛୋଟ୍ଟା ବନେଇକରି ଖେଲ୍ ଘର୍ ବନେଇଛେ ପୁରା। କହେଲେ ନି ମାନେ ସେ। ତ ମୁଇଁ ଛୋଟ୍ଟା ବନାବି ବେଲେ ଯାଇ ଖାଏବି ବୋଲ୍ସି। ବେଲେ ହଁ କର୍ ହେଲେ ବୋଲ୍ସି, କାଁ କରବ ଏତିକି ଆଉ। ନି ଖାଏବାର୍ ଆଗ୍ନୁ ତ ବନେଇକରି ଖା ହେଲେ କହେବାର୍ଟେ। ତ ଇଟା ବନଉଛେ, ତାପନେ ବେଲୁଛେ, ବେଲି ବସଲାନ। ସେ ବେଲବା ଆଉ ହେତ୍କେ ଫଟର୍ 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 କରତେଲ୍ ହେତ୍କେ କାଣା ଭଟରୁଥିବା ଆଉ ବେଲୁଥିବା ଆଉ ବନେଇ ଦିଅ, ପୁଡ଼େଇ ଦିଅ କହେବା ଇଟା। ଆଉ ଆଏଜ୍ ନାସ୍ତା ପତର୍ ବି କିଛି ନିହା ଆସେ। ଦେଖୁଁ କେନ୍ତା ହଉଛେ ଯେ, ଆନିଦେବେ କି କେନ୍ତା କରବେ ଯେ। ଯଦି ଆନିଦେଲେ ତ ସେଟା ଖାଇଦେବା ଗୁଟେ କେତେବେଲେ ତ ଆଉ ନି କହନ, ଗୁଟେ କି ଫାଲେ ରୁଟି ଖାଏବା ବେସ୍ ହେତ୍କି ନ। ଆଉ ଏଇଟା ମୁଇଁ କାଣା କହୁଥିଲି, ଲେକିନ୍ ବହୁତ ଆବାଜ୍ ହେଇଯାଇଥିଲା ଇଦିର୍ ସିଦିର୍ ବେଲେ ଟିକେ ମୁଇଁ ଇଟା ଭଏସ୍ ଓଭର୍ ଦେଇ ଦଉଛେଁ। ତ ବେଲା ହଉଛେ ଇଟା ନନୀର ରୁଟି ବେଲା। ଥଣ୍ଡା ବି ନି ଲାଗେ ଟିକେ ଦେଖୁନ୍, ସୁଇଟର୍ ଉଢ଼େନି କି କିଛି ନି, ହେନ୍ତେଇ ଖାଲି ସନ୍ଧ୍ୟା ବେଲେ ରାପି କୁରି ଟିକେ ହେଇଗଲେ ବେସ୍ ହେତ୍କି ନ ଏ ତାର୍। ରାତିର୍ ବେଲା ଶୁଇବା ବେଲେ ବି ଉଢ଼ନା ଦୋସନା ବି ଉଢ଼େନି, ସବୁ ଓଢ଼େଇ ଦେଇଥିବା ଆଉ ଶୁଇବା ଅଲଗେଇକିରି। ତ ଇଟା ପଲେଇ ଆସ୍ଲା ନାସ୍ତା। ଆଏଜ୍ ନାସ୍ତା ପତର୍ ନି ଆସେନ ଭାବୁଥିନୁ ଆମେ, ଲେକିନ୍ ଇଟା ବାପା ଯାଇଥିଲେ କଲୋନୀକେ ଆମର୍ ଇଠାନ୍କେ, ତ ଆନି ଦେଇଥିଲେ ବରା ସିଙ୍ଗଡ଼ା। ସେ ଟିକେ ଇଏ ଧ୍ୟାନ୍ ନି ଦେବାର୍ ନ ଖାଏମି ବୋଲିକିରି, କେଜାନେ କେନ୍ତା କରବା ଯେ, ଖାଏବା କି କେନ୍ତା କରବା ଯେ। ତ ତାର୍ ଛୋଟ୍ ଛୋଟ୍ ରୁଟିଟା ମୁଇଁ ପୁଡ଼େଇ ଦେଇଥିଲି ବେଲେ ସେ ବସିଛେ ଖାଏବାର୍କେ। ଆଉ ଗୁଟେ ଗିନାଟେ ଆଉ ଗୁଟେ ଟିଫିନ୍ର ଖାପନିକେ ଇଟା ସେ ବନେଇଛେ ହଟକେସ୍, ରୁଟି ରଖମି ଇଥି ବୋଲିକିରି। ଆଉ ଦେଖୁନ୍ କେତେ ରୁଟି ବନେଇଛେ ସେ ଗଲାନ ଇଟା। ଥାକେ ରୁଟି ପୁରା। ଇଟା ଖାଇଦେବା ବେଲେ ଆଉ କାଣା ଖାଏବା ସେ ଆଉ ଅଲଗା ରୁଟି? ବରା ସିଙ୍ଗଡ଼ା ଖା କହିଲି ବେଲେ ସେ ନି ଖାଏଁ ବୋଲିକିରି କହେଲା। ଇଟା ମୁଇଁ ରୁଟି ଖାଏମି ଖାଲି ବଏଲା ଆଉ ରୁଟି ଖାଉଛେ ସେ। ତ ଏତ୍କି ଥିଲା ଆଜିର୍ ଭିଡ଼ିଓ। କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରିକିରି ବତାବେ। ଯଦି ଭିଡ଼ିଓଟା ଭଲ୍ ଲାଗିଥିବା ବେଲେ ଲାଇକ୍ଟେ କରବାର୍କେ ବିଲକୁଲ ବି ନି ଭୁଲବେ। ଆଉ ମୋର୍ ଚ୍ୟାନେଲ୍ରେ ଯେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ କାଣା କହେମି, ଆଉ ଏତ୍କି। ଫେର୍ ଦେଖାମା ମୋର୍ ନୂଆ ନେକ୍ସଟ ଭିଡ଼ିଓରେ। ତବ୍ ତକ୍ ରହିଲି, ବାଏ।